ସୁଭଦ୍ରା ପଇସା ପାଇଲେ ମୁଇଁ ଡେଗି ଡେଗି ଉତ୍କି ଉତ୍କି ପିଇମି ଗୋ। ଏ ବାବୁ, ବେଶୀ ଡେଗବୁ ନାଇଁ କି ବେଶୀ ଉତ୍କବୁ ନାଇଁ, ନାଇଁ ହେଲେ ମରିଯିବୁ ରେ ବାପା, ଦେଖି କରି। ହଁ ଗୋ ବାପା, ଦେଖି ଚାହିଁକିରି ପିଇମି, ନାଇଁ ହେଲେ ତମର କୁଲ ବୁଡ଼ି ଯିବା ବୋଲି ଭାବୁଛ କାଏଁ? ଚିନ୍ତା ନାଇଁ କର ଗୋ ବାପା, ଦେଖିକିରି ପିଇମି। ମୁଇଁ ହେଟା ନାଇଁ କହବାର୍ ରେ ବାପା, ଏକଲା ନାଇଁ ପିଇବୁ, ମୁଇଁ ବି ପିଇସି କିନି, ଦୁହି ଜଣ ଏକାସାରି ପିଇମା। ହେ ଭଗବାନ, ସୁଭଦ୍ରା ଯୋଜନା ଜଲଦି ଦେ। ଆଗୋ ଜାନେମନ୍, ଆମେ ପରେ ସୁଭଦ୍ରା ଆପ୍ଲାଏ ନୁହେଁ କରୁଁ, ଚାଲ ଯିମା ଗୋ। ଏ ବୁଆ ଗୋ, ତୁଇ ଆପ୍ଲାଏ ନୁହେଁ କରୁ, ଯା ଯା, ଆପ୍ଲାଏ କରି ଯା। ନାଇଁ କଲେ କେନ୍ତା କରି ମିଲବା କହ ତ? ମୁଇଁ ଯେ କେତେ କାଣା ଭାବି ଦେଇଛେଁ। ହୋ ବୋ, ବହୁ ଗୁରେ ଏକଲା କେନ୍ତା ଯିବେ? ଭକୁଆ ଲେଖେ କହୁଛୁ। କିଏ ନେବ ସୁଭଦ୍ରା ଯୋଜନା, ହାତକେ ଟେକ। ଏ ପିଲେ, କିଏ ଦଉଛ? ମୋର୍ ହେତାକେ ନାଇଁ ଦିଅ, ମତେ ଦିଅ। ମୁଇଁ ଗୋ ଦେଖ ତ, ମତେ ସୁଭଦ୍ରା ଦିଅ, ମୁଇଁ ବହୁତ ଗରିବ ଦୁଖୀ ଲୋକ୍ ଏ। ସେବା କେନ୍ଦ୍ରକେ ଆସ। ଯାଉଛେଁ, ଯାଉଛେଁ, ଆପ୍ଲାଏ କରିଦେବ। ପଇସା ପାଇଲେ ମୁଇଁ ମଦ ପିଇମି। ଯା ଆପ୍ଲାଏ କରି। ସରକାର ମତେ ଦଉଛେ, ମର୍କ ଖିଆ ମଦ ପିଇବାର ଲାଗି ମରି ଯାଉଛେ। ପିଇବା ପରେ ମଦ ଗୋ ବୁଠି। ଇ ହେ ବା, ଗ୍ରାହକ ସେବା କେନ୍ଦ୍ର ବାଲା ଦେଖ ତ, ଆଇବାର ନାଇଁ ଭତ୍ତା କି। ଇ ବା ଗୋ ମା। କେତେ ଶୁଇଛ ହୋ? କାଣା ବୋଲୁଛ? ହଏ ହୋ, ମୋର୍ ମାଇଝି କାହିଁ ଗଲା? ତମର୍ ନିକେ ପଠେଇଥିଲି। ଭାତ ତୁନ୍ ରାନ୍ଧୁଛେ ଆମର୍ ଘରେ। ଏ ବୁଆ, ମୋର୍ ମାଇଝି ଭାତ ତୁନ୍ କାହିଁ ରାନ୍ଧବା ହୋ? ମୁଇଁ ସରକାର ନୁ ଯେନ୍ ପଇସା ପାଉଛେଁ 10 ଟଙ୍କା ଲେଖା, ପଇସା ଦେଖି କରି ତମର୍ ମାଇକିନା ନାଇଁ ଯାଏଁ ବୋଲୁଛନ୍। ଏ ବୁଆ, ମୋର୍ ସାତ ଜନମର୍ ସାଥୀ, ତୁଇ ପଲେଇ ଆ ରେ। ଆମେ କୋର୍ଟ ମ୍ୟାରେଜ କରି ସାରଲୁନ, ଆର୍ ତମର ନୁହେଁ। ଇ ଗ୍ରାହକ ସେବା ବାଲା ମୋର୍ ଇଜ୍ଜତ ମହତ ନେଲା। ମୋର୍ ମାଇଝିର୍ ସାତ ଜନମର୍ ସାଥୀ ହେମି ବୋଲି କହିଥିଲା ଆର୍ ବିହା ହେଲା। ହେଲେ ମତେ ଛାଡ଼ି କରି ଭାଗି ଦେଲା ରେ ବୁଆ। ଏନ୍ତା ପାଏନ୍ ବରସିଲେ ଆର୍ କାଣା ଜୀବନ ଧରିକିରି ରହେବୁ? ମଲା ବାଗି ଲାଗୁଛେ। ଇଟା ଝାଡ଼ାଟେ ଆଇଛେ ଯେ ଝାଡ଼ା ହେଲେ କାଁ କରବୁ? ପଲାବାର୍ ଲାଗି ବାଟ୍ ନିନ, ଭିଜି ବୁତରି ଗଲିନ। ହେ ଭଗବାନ, ନରେନ୍ଦ୍ର ମୋଦି ଗୁଟେ ଗୁଟେ ପାଇଖାନା ଦେଇଥିଲେ କାଁ କରବୁ? ଏନ୍ତା ବର୍ଷା ହଉଛେ ଯେ ସେ ପାଇଖାନା ଥି ଇ ଲୁକ ଯେନ୍ ହଗିଥିବୁ ସେଟା ଉପରକେ ଉପରକେ କିରି ବାହାରି ବାହାରି କିରି ଅଛେ ବୁଆ। ଇ ମୋର୍ ଦଦା କାହିଁ ଯାଇଥିଲା ଗୋ ବହୁ ସକାଲୁ? ଝାଡ଼ା ବି ଗଲେ ତମକୁ ମାନକୁ କହେମି କାଏଁ ବୋ? ଘର ପରିବାର କରିଛ ବେଲେ କହେବାର୍ କେ ପଡବା। ଏ ବାବା, ବାବା, କାହିଁ ଯାଉଛ ଗୋ? ଫେର୍ ଗାଏ ଫେର୍ ପଲାଲା। ଏ ବୁଆ ଗୋ ମା ବର୍ଷା, ଇ ବର୍ଷା ଥି ପେଟଟା ବଗଡ଼ି ଗଲାନ। ମୋର୍ ଦଦା କେତେ ହଗୁଛେ ଯେ। ହଏ ହୋ ମୋଦି ଆଜ୍ଞା, କେନ୍ତା ପାଇଖାନା ଦେଇଛେ ହୋ? ଲୋକ୍ ମାନଙ୍କର ପାଇଖାନା ଝାଡ଼ା ଯାଇ ଯାଇ ଫୁଲ୍ ହେଲା ବୋଲକେ, ଆମର୍ ଦେଖ ତ ବର୍ଷା ଥି ଫୁଲ୍ ହେଇଗଲା ଗୋ। ମୁଇଁ ଯେତେ ହଗୁଛେଁ କେହି ନାଇଁ ହଗୁଥିବେ। ମତେ ଇ ବର୍ଷା ଦିନେ ହେଇଗଲା ହଗରି ବେମାର। ଆର୍ ନାଇଁ ରହି ହୁଏ ରେ, ଆର୍ ନାଇଁ ବଞ୍ଚି ହୁଏ ରେ। ମତେ ଝାଡ଼ା ଲାଗୁଥିବା କାଏଁ ସେ ବାରମ୍ବାର, ମରିଗଲି ରେ ବୁଆ। ଓହୋ, ମତେ ବି ଝାଡ଼ା ଲାଗଲାନ ହୋ। ମୁଇଁ କାଁ କରମି, ବାରିଆଡ଼େ ଯାଉଛେଁ। ଭଗ ବୁଠି, ବାରିଆଡ଼େ ଡୁଢାଟେ ଖୁଲବ। ଏନ୍ତା ବର୍ଷାରେ ଆର୍ କେତେ ଦୂର ଯିବ? ବାରିଆଡ଼େ ଡୁଢାଟେ ଲେଖା ଖୁଲ ଆର୍ ହଗ। ଏ ତ ପାନି ଗଲାନ ବୋ। ଓହୋ, ପାନି ଟିକେ ଗଲା ଯେ କାଁ ହେଲା? ଲୋକ୍ ମାନଙ୍କର ଘର ଦୁଆର ନାଇନ, ଏନ୍ତା ବର୍ଷା ଥି କେନ୍ତା ଥିବେ? ଆମର୍ ତ ଘର ଅଛେ ବୁଠି, ହେଲେ ଗଲୁଛେ, ସହି ନାଇଁ ପାରୁ କେଁ। 4 ଦିନ ହେଲାନ ବର୍ଷା ଛାଡ଼ବାର୍ ନାଇଁ। କେତେ ଦୁଃଖ ଆମର୍। ବର୍ଷା ଦିନେ ଆମେ କେତେ ଦୁଃଖ ପାଉଛୁଁ, ଏ। ଜିଓ କମ୍ପାନୀ କେତେ କେତେ